Hi everyone, welcome back to my channel. ତ ଇଟା ବହୁତ ଦିନ ପରେ ମୁଇଁ ମୋର୍ ଦିଦି ଆଉ ଭାଇ ସାଙ୍ଗେ ମିଶିକିନା ଯାଉଛେଁ ଲଞ୍ଚରେ। ତ ଇଟା ଗୁଟେ kind of food review vlog ରହେବା, ବହୁତ ଛୋଟ ଭ୍ଲଗ୍ଟେ ହେଇଛେ, ବସ୍ ମୁଇଁ ଖାଲି ଫୁଡ୍ ରିଭ୍ୟୁ ଦେଇଛେଁ, ସୋ that next time ଯିଏ ଇନକେ ଆସବେ ତାଙ୍କୁ ହେଲ୍ପଫୁଲ୍ ହେଇପାରବା। ତ ଆମେ ଇଟା ଆସିଛୁ 99 ହିଣ୍ଟସ୍‌କେ। ତ ଯେ ବି ଇନକେ ଆସବେ ନା, ଦୁଇପହରର 12 ବଜେନୁ ରାତିର 7:30 ୟା 8 ବଜେ ତକ୍ ଆସିଯିବେ। ସେ ଟାଇମ୍‌ରେ ଇନ ଥିସି ହ୍ୟାପି ଆୱାର, ତ ସେ ଟାଇମ୍‌ରେ ବହୁତ ଭଲ୍ ଭଲ୍ ଡିସକାଉଣ୍ଟ ମିଲସି। ତ ଦେଖୁନ୍, ଇଟା ତାର୍ ଏମ୍ବିଏନ୍ସଟା ସୁନ୍ଦର ଥିଲା, ବହୁତ ୱାଓ ନାଇଁ ଥାଇ, ଯେନ୍ତା ଏବେ ବହୁତ ଏସ୍ଥେଟିକ୍ କେଫେ ଇନ ଖୋଲିଛେ। ଆଉ ଇଟା ମୋର୍ ପୁରା ଆଉଟଫିଟ୍‌ଟା କେନ୍ତା ଦିଶୁଛେ ଯେ କମେଣ୍ଟରେ ସିଓର ବତାବେ। ତ ଇତାର ଭିତରେ ନା ବହୁତ ସ୍ପେସ୍ ଥିଲା, ଇଟା ୱିକେଣ୍ଡ ଥିଲା, ବହୁତ ରଶ୍ ଥିଲା, ବଟ୍ ଫିର୍ ବି କେତେ ଖାଲି ଲାଗୁଛେ ଦେଖୁନ୍। ହ୍ୟାଲୋ। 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 ଭାଇ, ସେ ହାଏ। ଆଉ ଇଟା ଏଜ୍ ଅଲୱେଜ୍ ମୋର୍ ଦି ଦେଖୁଛେ ଆମେ କାଣା ଅର୍ଡର କରମୁ, ବିକଜ୍ ସେ ସବୁ ରିଲ୍ ଦେଖିକିନା ଜାନିଥିସି କେନ କାଣା ଭଲ୍ ଲାଗ୍‌ବା। ତ ଆମେ ଇଟା ଅର୍ଡର କରିଥିଲୁ ମସାଲା ପାପଡ଼। ପାପଡ଼ଟା ନର୍ମାଲ ଓକେ ଓକେ ହିଁ ଥିଲା, ବଟ୍ ଇ କ୍ରିସ୍ପି ଚିକେନଟା ବହୁତ ଟେଷ୍ଟି ଥିଲା, ଇଟା ସିଓର ଅର୍ଡର କରବେ, ବୁଝିଲୁ? ଆଉ ମତେ ଇନର୍ ସବୁନୁ ଭଲ୍ ଲାଗିଥିଲା ଇ ପନିର ଟିକ୍କା, ଇଟା ମଷ୍ଟ ଟ୍ରାଏ ଇନର୍। ତାପରେ ଆମେ ଇଟା ଅର୍ଡର କରିଥିଲୁ ଆମେରିକାନ କର୍ନ, ଇଟା ବି ଭଲ୍ ଲାଗୁଥିଲା। ତାପରେ ଇଟା ଦିଦି ତାର୍ ଲାଗି କାଣା ଗୁଟେ ଡ୍ରିଙ୍କ ମଗେଇଥିଲା, ଇଟା ବି ଭଲ୍ ଲାଗୁଥିଲା, ମୁଇଁ ବି ଟ୍ରାଏ କରିଥିଲି। ମେନ୍ କୋର୍ସରେ ଆମେ ମଗେଇଥିଲୁ ନୁଡଲ୍ସ, ନାନ୍ ଆଉ ପନିରର ଟିକ୍କା ମସାଲା, ଭାଇର ଫେଭରେଟ୍ ଇଟା। ତାପରେ ଆମେ ଆସିଥିଲୁ ଇଟା ମୁଭି ଦେଖି, ଯେନ୍ଟା କି ବହୁତ ବୋରିଂ ଥିଲା। ମୁଇଁ ଖାଲି କାଷ୍ଟ ଲାଗି ଯାଇଥିଲି, ହେଲେ ପୁରା ବୋରିଂ ଥିଲା। ମୁଭି ଦେଖି ସାରିଲା ପରେ ମୋର୍ ଭାଇ ପଲେଇଗଲା ତାର୍ ହଷ୍ଟେଲ, ଆଉ ଦିଦି ଆଉ ମୁଇଁ କରି ଆସିଛୁ ଏଇଟା ଗୋଟେ ନୂଆ ସଲୋନ୍। ଏଇଟା ଭିସେଜ୍ ଇତାର୍ ନା। ଇ ଆଉଟଲେଟ୍ ଏବେ ଏକା ଜୟଦେବ ବିହାରରେ ଖୋଲିଛି, ଆଉ ନୂଆ ନୂଆ ତ ଏଇଟା ବହୁତ ଅଫର୍ ଦଉଥିଲା, ଏବେ ବି ତାର୍ ପ୍ରାଇସ୍ ଠିକ୍ ହିଁ ନଉଛେ। ଦେଖୁନ୍, ଏଇଟା ଏବେ ପୁରା ବଡ଼ କରି ଖୋଲିଛେ ଆଉ ଭଲ୍ ସର୍ଭିସ ଦଉଛେ। ହେୟାର ସ୍ପା ବଗେରାରେ ବି ଭଲ୍ ଅଫର୍ ଅଛେ, ତ ଯେ ଚାହିଁବେ ଇନ କରିପାରବେ। ଇନ ଦିଦି କଲା ହେୟାର କଟ୍ ଆଉ ମୁଇଁ କଲି ଆଇବ୍ରୋ ଥ୍ରେଡିଂ। ଆଉ ଇନ ଷ୍ଟାଫ୍ ନା ବହୁତ ଭଲ୍, ପୁରା ଧୀରେ ଧୀରେ କରସନ୍, ମତେ ଭଲ୍ ଲାଗ୍‌ସି। ଆଉ ଏଇଟା ଦେଖୁନ୍, ମୁଇଁ ଚେକ୍ କରୁଛେଁ, ଏଇଟା ଭଲ୍ ଲାଗଲା। ମୁଇଁ ଯେନ୍ତା ଚାହୁଁଥିଲି ସେ ସେନ୍ତା ଏକା କଲେ, ତ ମୁଇଁ ଖୁସ୍ ଥିଲି। ଏଇଟା ଥିଲା ଆଜିର ଭ୍ଲଗ୍। I no ଇ ଭ୍ଲଗ୍‌ଟା ବହୁତ ବିଟ୍ସ ଆଣ୍ଡ ପିସେସ୍‌ରେ ହେଇଯାଇଛି। ଆକ୍ଚୁଆଲି ସବୁ ଜାଗାରେ ମ୍ୟୁଜିକ୍ ଥିଲା, ତ ମୁଇଁ ଠିକ୍ ସେ ସୁଟ୍ କରି ନାଇଁ ପାରିଲି, ବିକଜ୍ କପିରାଇଟ୍ ଆଇଯାଏସି। ତ ସେଥିର୍ଲାଗି ମୁଇଁ ଏଇଟା ଏନ୍ତାରି ବନେଇ ଦେଇଛେଁ। I Hope ସବକେ ଭଲ୍ ଲାଗିଥିବା।